ଗୁଡ୍ ମର୍ଣ୍ଣିଂ ଏଭ୍ରିୱାନ୍, ଜୟ ଜଗନ୍ନାଥ। ଆପଣମାନେ ସମସ୍ତେ କେନ୍ତା ଅଛନ୍? ମୁଇଁ ବି ଭଲ୍ ଅଛେଁ। ଆଉ ଏଛେନ୍ ତ 7:10 ହେଇଛେ। ଆମର୍ ବୁଇ ଗଲା କୋଚିଂ ସେଣ୍ଟର 6:30 ବଜେ। ତାପରେ ଦେଖୁନ୍ ଆଗକେ ଆଗକେ ମୁଇଁ କାଣା କାଣା କରୁଛେଁ। ଏଛେନ୍ ତ କାମ୍ ଷ୍ଟାର୍ଟ ହେଲା। ଏଇଟା ସକାଲୁ ଆରମ୍ଭ ବେଲେ ସକାଲର କାମ୍ ଷ୍ଟାର୍ଟ। ଇଟା ମୁଇଁ ସକାଲୁ ଉଠିକରି ବୁତଲ ବୁତଲା ଟିକେ ମାଜି ଦେସି ବେଲେ ମୁଇଁ 2 ଦିନେ 3 ଦିନେ ବୁତଲ ଟିକେ ମାଜସି ସଫା ସୁତର ହେଲେ, ନାହେଲେ ପାନି ଟିକେ ଗନ୍ଧସି କିନି, ଭଲସେ ପିଇ ନି ହୁଏ। ଆରୁ ବାବୁ ଟିକେ ଛୋଟ୍ ଛୁଆ ଅଛେ, ତାଲି ବୁତଲ ଟିକେ ନି ମାଜିଦେଲେ ସଫା ନି ଲାଗେ। କପ୍ କୁପା ସବୁ ମାଜିଦେଲି। ଏଇଟା ବାସନ ରଖିଦେଲି ସବୁ ଷ୍ଟାଣ୍ଡରେ, ନରିହେନ୍ ମାଜିଥିଲା କିନି। ଏଟା ସବୁ ପାନି ମାନେ ଭରିଦେଲି, ବୁତଲ ମାଜି ସାଇଲି ଆରୁ ପାନି ମାନେ ଭରିକରି ବୁତଲ ମାନକୁ ଫ୍ରିଜରେ ଭରିଦେଲେ ଖରା ମାସ ପିଇ ହେବା ଟିକେ। ଆଉ ଥଣ୍ଡା ପାନି ଟିକେ ନି ପିଇଲେ ଭଲ୍ ନି ଲାଗେ କିନି, ଯେତେ ମାଠିଆ ଲଗ। ଟିକେ ଟିକେ ହେଟା ପାନି ଟିକେ, ଯେତେ ମାଠିଆର ପାନି ପିଅନି। ଏସବୁ ବାସନ ବର୍ତନ ଟିକେ ରଖିଦେଲି। ଆଉ ଫ୍ରିଜର ପାନି ଟିକେ ଥଣ୍ଡାଟା ଭଲ୍ ଲାଗ୍ସି ପିଇବା ଲାଗି। ଏଇଟା ସବୁ ବାସନ ମାନେ ରଖି ଦଉଛେଁ, ସବୁ ଷ୍ଟାଣ୍ଡରେ ରଖବ ବେଲେ କେନ ଫିରି ସେ ମାଉସୀ ଆସିଲେ, ଆମର କାମବାଲି ଯେନ୍, ସେ ଫେରି ମାଜବେ, ଫେର୍ ରଖବେ କରିକିନା। ଏଟା ସବୁ ଚୁଲ୍ହା ମାନେ ଲଗେଇଦେଲି ଗ୍ୟାସ୍ର। ଆଉ ତାପରେ ପାଏନ୍ ମାନେ ଏଟା ଭରିଦେଲି, ସବୁ ରେଡ଼ି କରିଦେଲି। ଏକୁଆଗାର୍ଡ଼ରୁ ପାଏନ୍ ଛିନଲି। ତାପରେ ଅଟା ଅନା ହେଇଥିଲା କିନି, ଏଟା ଅଟା ଟିକେ ରଖିଦେସି ବୋଇଲି। ଥରେକେ 5 କେଜି ଅଟା ଧରି ଆଇଲେ ଠିକ୍ ହେସିନ। ଆଉ ଭରି ଭୁରା ଦେସି ବୋଇଲି ଅଟା ଉଟି। କିରାନା ସାମାନ ମାସେ କଟା ଆମେ ଧରି ଆସୁ କିନି। ବୋଇଲେ ସବୁ ସାମାନ ରଖି ରୁଖା ଦେଲି। ଆରୁ ଅଟା ଉଟି ରଖି ସାରିଲା ପରେ ସବୁ ଡବା ଡୁବି ଏଟା ରଖିଦେଲେ, ସେଟିଂ କରିଦେଲେ, ସକାଳୁ ସେଟିଂ କରିଦେବ ବୋଇଲେ ଠିକ୍ ହେସି କିନି, ସକାଳୁ ଏକା ସୁବିଧା ନୁହଁ। ତାପରେ କାଣା ମୁଇଁ ମୋର୍ କାମ୍ କରସି କିନି। ତାପରେ ଏଟା ଘର୍ ଦୁଆର୍ ଟିକେ ବନ୍ଧେଇ ବୁନ୍ଧା ଦେସି, ଝାରି ଫାପରି ଦେଲି, ବେଡସିଟ୍ ପତର୍ ଝାରି ଫାପରି କରି ଘର୍ ଦୁଆର୍ ଟିକେ ସଫା ସୁତର୍ କରି ବନ୍ଧେଇ ଦେବ। ତାପରେ ଗାଧି ପାଧି ଯିବ, ପୂଜା ପାଠ୍ କରବ। ସକାଳୁ ତ କେତେ କବାର୍ ଜଲଖିଆ ପତର୍ ସବୁ। ସବୁଆଡ଼୍ ସାରିକି ଏଟା ବାବୁ ଶୋଇଥିସି, ତାଲି ବନ୍ଧେଇ ବୁନ୍ଧା ଦେସି ଜଲ୍ଦି ବୋଇଲି। ଘର୍ ଦୁଆର୍ ସଫା କରି ବୁଇ ଟ୍ୟୁସନ୍ ଗଲା ପରେ ଏଟା ବନ୍ଧେଇ ବୁନ୍ଧା ଦେଲି। ଏଟା ଟିକେ ଘର୍ ଦୁଆର୍ ଟିକେ ବନ୍ଧେଇ ବୁନ୍ଧା ଦେସି ସକାଲୁ। ତାପରେ ଗୁରସ୍ ବାଲା ଆସ୍ଲା। ଜିଓ ମାର୍ଟରୁ ଅର୍ଡ଼ର କରିଥିଲି ଗୁରସ୍ ଟିକେ, କାଲି ରାତିରେ ସନ୍ଧ୍ୟାରେ ଆନବାଟା ପାସରି ଦେଲୁ କିନି। ବୋଇଲେ ଆନଲି, ଚା ଚୁ ବନାଲି, ଏଟା ଗାଧି ଗୁଧା କରି ଆସ୍ଲି। ସିନ୍ଦୁର୍ ସୁନ୍ଦୁରା ଟିକେ ମାଖ୍ସି ବୋଇଲି, ତାପରେ ପୂଜା ପାଠ୍ ଟିକେ କର୍ମା। ସିନ୍ଦୁର୍ ଏଟା କାନେ ଲଗାସନ୍ ବୋଲସନ୍, ବହୁତ୍ ଦିନୁ କହେସନ୍, ଟିଭିରେ, ୟୁଟ୍ୟୁବ୍ରେ ବି ଦେଖିଥିଲି, ଭଲ୍ ବୋଲସନ୍ ତ। ଏଟା ଟିକେ ରେଡ଼ି ରୁଡ଼ା ହେଇଦେଲି, ଲିପଷ୍ଟିକ୍ ଟିକେ ଲଗାଲେ ସକାଲୁ ଭଲ୍ ଲାଗ୍ସି। ଦେଖୁନ୍, ଦେଖୁନ୍, ଏଇଟା ମୋର୍ ବାବୁ, ଦେଖୁନ୍। ଦୁଷ୍ଟ ବାବୁଟେ। ଏନ୍ତା ଛୁଆ କାର୍ ଘରେ ବି ନାଇଁ ଥିବେ। ଟ୍ୟୁସନ୍ରୁ ଆଇଲା। ଏତେ ଦୁଷ୍ଟ। ଯା ବାବୁ ଯା, ଗାଧେଇ ଯା ବୋଇଲେ ବି ଯିବାର୍ ନି। ଖାଲି ହଉଥିସନ୍। ବୁଝା ତୁଇ ଗାଧେଇ ଯା। ବାବୁ ଟିକେ ବେଶୀ ପିଟସି ତାର୍ ଦିଦିକେ। ବେଲେ ଉତ୍ପାତ ହଉଛନ୍। ଯା, ଯା, ଗାଧେଇ ଯା। ଯେ ଫାଷ୍ଟ ହବ ତାକେ ଚକୋଲେଟ୍ ଦେମି। ନି କରବାର୍ ତାଲି ମୁଇଁ ଏଟା ପୂଜା ପୂଜି ଟିକେ କରିଦେସି ବୋଇଲି। ବେଡସିଟ୍, ବାସି ବେଡସିଟ୍ ଛେ ନି କିନି। ବେଲେ ପୂଜା ପୂଜି ଟିକେ କରସି ବୋଇଲି ଏଟା। ପୂଜା ଟିକେ କଲି। ସକାଲୁ ଟିକେ ପୂଜା ପୂଜି କଲେ ଭଲ୍ ଲାଗ୍ସି। ଆମେ ଆକ୍ଚୁଆଲି ଭଡ଼ା ରହିସୁଁ ବୋଇଲେ ଗୁଟେ ଛୋଟ୍ ଜାଗାରେ ମହାପୁରୁକେ କେନ୍ତା ସୁନ୍ଦର କରି ସଜେଇ କରି ରଖିଛନ୍, ବଢ଼ିଆ ଦିଶୁଛନ୍ ମୋର୍ ମହାପୁରୁ। ମତେ ମହାପୁରୁ ସଜାବାର୍ ଲାଗି ଭଲ୍ ଲାଗ୍ସି। ଆଉ ଏଟା ଭୋଗ ଭୁଗା ଲଗାଲି ମହାପୁରୁକେ। ଆଉ ପୂଜା ପୂଜି କରିକରି ତୁଳସୀ ଗଛରେ ପାନି ପୁନି ଦେମି। ଆରୁ ଏଟା ବାବୁ ଗାଧେଇକରି ଆସ୍ଲା। ସକାଲୁ ଗୁଧେଇ ଦେସିନ, କାଣା କି ସ୍କୁଲ ନି ଯିବାର୍ କିନି ବୋଇଲେ ସକାଲୁ ଗୁଧେଇ ଗୁଧା ଦେଲେ ସଫା ସୁତର୍ ଲାଗ୍ସି ବି। ବାଥରୁମ୍ ଫାଥରୁମ୍ ଯାଏସି, ଲାଟ୍ରିନ୍ ଫାଟ୍ରିନ୍ ମାରି ଗୁଧେଇ ଗୁଧା ଦେଲେ ଥରେକେ ଜଲଖିଆ ପତର୍ ଆମର୍ ବାବୁ ଖାଏସି। ଏଟା ସିଙ୍ଗଡ଼ା ଘିନି ଆନଲେ ଆଜି। ବାବୁ କହେଲା କିନି ସିଙ୍ଗଡ଼ା ଘିନି ଆନଲା ଯେ ସିଙ୍ଗଡ଼ା ଦୁଇ ଦୁଇଟା ଖାଏନୁ। ସକାଲୁ ଆକ୍ଚୁଆଲି ବ୍ରେକଫାଷ୍ଟ ବନାବାର୍ ଲାଗି ବି ମତେ ଟିକେ ଆଜ୍ କତରା ଲାଗଲା। ଦିନେ ଦିନେ ବଡ଼ା କତରା ଲାଗ୍ସି, ସକାଲୁ ବହୁତ୍ କାମ୍ ହେଇଥିସି କିନି। ଏ ସିଙ୍ଗଡ଼ା ଆନିଛନ୍, ସମସ୍ତେ ମିଶିକି ଖାଇଦେନୁ। ରାନ୍ଧି ବସଲିନ ଏଇଟା, ଟମାଟର ଖଟା କରୁଛେଁ। କମ୍ ଲୋକେ କେତେ ରାନ୍ଧବ? ତିନ୍ ଲୋକ୍ ତ ଅଛୁଁ, ତିନ୍ ଚାର୍ ଲୋକ୍ ଅଛୁଁ। ବାବୁ ତ ଛାଡ଼ ତ, କେତେ କମ୍ ଖାଏସି। ଏଟା ଟମାଟର ଖଟା, ଭାତ୍ ବସେଇ ଦେଇଛେଁ, ପଖାଲ୍ ଭାତ୍ କରମି ଆଜିଟା ବୋଲି। ଆର୍ ଏଇଟା କଙ୍କଡ଼ୋ ଟିକେ ଆର୍ ଆଲୁ ଟିକେ ଚିପ୍ସ କଲି। ଆର୍ ସିଆଡ଼େ ଇଟା ଆମର୍ ବାବୁକେ ଦେଖ, ଇଟା କାଣା ଯେ ତାର୍ ସେ ଅଲିମା ପଠେଇ ଦେଇଛେ ଆମ୍ ସଢ଼ା, ବେଲେ ସେଟା ଲୁକି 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 ଆମ୍ ସଢ଼ା ଖାଉଛେ। ତାର୍ ଦିଦି ଦେଖି ପକାଲା, କଲା କଲା ଆମ୍ ସଢ଼ା ଖାଉଛେ, ଏଟା କାଣା ଗୋ ମା ବୋଲିକିରି। ଆମସଲା ତାର୍ ବହୁତ ସଉକି କରସି ସେ। ଆମସଲା କିଛି ନାଇଁ ହେଲେ ଘିନି ଆନିକରି ହେଲେ ଖାଇସି ଯେ ତାର୍। ତାପରେ ଖାଇ ବସଲୁ ଆମେ ସମସ୍ତେ। ଆଉ ଆଜି ତ ମୋର୍ ମର୍ଣ୍ଣିଂର ସବୁ କାମ ସରଲା। ଆଉ ଆଜି ବାବୁ, ଆଜି ସବୁ କାମ ସରଲା, ଖାନା ପିନା ବି ଆମ ସମସ୍ତଙ୍କର ସରଲା। ଆଜି ପଖାଲ କରିଥିଲି। ଆଉ ମୋର୍ ଭିଡ଼ିଓକେ ଆପଣମାନେ ସମସ୍ତେ ଦେଖବେ, ଆପଣ ଫ୍ୟାମିଲି ମେମ୍ବର୍ସରେ ସେୟାର କରବେ, ଲାଇକ୍, ସବସ୍କ୍ରାଇବ୍, କମେଣ୍ଟ କରବାରଟା କେତେବେଲେ ବି ନି ଭୁଲବେ। ଲାଇକ୍ କାଣା ମୁଫ୍ତରେ ତ ହେସି ନା, କରିଦେବେ ଟିକେ। ଆଉ ଯେତେ ପାରବେ ସେୟାର କରବେ। ଠିକ୍, ବହୁତ ମେହନତରେ ଭିଡ଼ିଓ ବନାସି ଆର୍ ମୋର୍ ଝିଅ ହିଁ ଏଡ଼ିଟ୍ କରସି। ଆଉ ତ ଟିକେ ଜଲ୍ଦି ଟିକେ ସେୟାର ସବସ୍କ୍ରାଇବ୍ କରିଦେବେ, ଭଲ୍ ଲାଗ୍ବା, ମତେ ବି ଖୁସି ଲାଗ୍ବା। ରହିଲି, ଠିକ୍ ଅଛି, ଲଭ୍ you all, bye.